ଆଜି ମୁଇଁ ନେଇକରି ଆସିଛେଁ ବହୁତ ବଢ଼ିଆ ଗୁଟେ ହେଲ୍ଦି ଆଉ ଟେଷ୍ଟି ଜଲଖିଆର ରେସିପିଟେ। ଆଜି ମୁଇଁ ବନଉଛେଁ ସୁଜି ଆଉ ମଟରରେ ବହୁତ ବଢ଼ିଆ ଗୁଟେ ନାସ୍ତାର ରେସିପିଟେ, ଯେନ୍ଟା କି ଆପଣ ସକାଲେ ବି ଖାଇପାରବେ, ଇଭିନିଂରେ ବି ଆପଣ ଖାଇପାରବେ। ଇନେ ଦେଖିପାରୁଥିବେ କେତେ ସଫ୍ଟ ହେଇଛେ ଆମର ନାସ୍ତାଟା। ଆପଣ ଇତାକେ ମଟରର ଢୋକଲା ବି କହିପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଯଦି ଆପଣ ସକାଲେ ଭାବୁଛନ୍ କି ନାସ୍ତାରେ କାଣା ବନାବି, ତ ଆପଣ ଇ ରେସିପିକେ ଜରୁର ଟ୍ରାଏ କରବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଗୁଟେ ଗ୍ରାଇଣ୍ଡର ଜାରଟେ ନେଇଛେଁ, ସେଥିରେ ମୁଇଁ ଆଡ୍ କରିଦେବି ସୁଜି। ତ ସୁଜି ଇନେ ମୁଇଁ 2.5 ଗିନା ଆଡ୍ କରିଛେଁ। ଆପଣ ଯେନ୍ସି ବି ଗୁଟେ ଗିନାଟେ ଆପଣ ସେଟ୍ କରି ନେବେ, ୟା ତ ମେଜରିଂ କପ୍ଟେ ସେଟ୍ କରି ନେବେ। ଇନେ ମୁଇଁ ନଉଛେଁ 1 ଗିନା ମୁଇଁ ମଟର ଚନା। ତାର୍ ସାଙ୍ଗେ ମୁଇଁ 1 ଗିନା ମୁଇଁ ଏଥିରେ ଦେଇଦେବି ଦହି। ଇନେ ଦହିକେ ଆପଣ ନର୍ମାଲ ବାଲା ବି ନେଇ ପାରବେ, ୟା ତ ଖଟା ବାଲା ବି ନେଇ ପାରବେ। ଇନେ ଦହିକେ ଦେଇ ସାରିଲା ପରେ ସେଥିରେ ଆଡ୍ କରିଦେବି ଚାରିଟା ମୁଇଁ ଲେସୁନ, ଆଉ 1 ଇଞ୍ଚର ମୁଇଁ ଅଦା ଆଡ୍ କରିଦେବି, ଗୋଟେ କଞ୍ଚା ଲଙ୍କା ଆଡ୍ କରିଦେବି, ଖଣ୍ଡ କରି କରି ଏଥିରେ ଦେଇଛେଁ, ଆଉ ଧନିଆ ପତର ଆଡ୍ କରିଦେବି। ସ୍ୱାଦ ଅନୁସାରେ ଏଥିରେ ନୁନ୍ ଆଡ୍ କରିଦେବି। ଇନେ 1 ଚାମଚ ମୁଇଁ ରିଫାଇନ ତେଲ ଆଡ୍ କରିଦେବି, ବହୁତ ବଢ଼ିଆ ସାଇନ୍ ଆସବା ପିଠାରେ। ଆଉ ଇନେ ଅଧା ଚାମଚ ମୁଇଁ ଜିରା ଆଡ୍ କରିଦେବି। ଏବେ ଆମେ ପାନିଟାକେ ଆଡ୍ କରିଦେମା। ତ ସେମ୍ ଗିନାରେ ମୁଇଁ ପାନି ନଉଛେଁ, ଇନେ 1.5 ଗିନା ମୁଇଁ ପାନି ଆଡ୍ କରିଦେବି। ଇନେ ଫାର୍ଷ୍ଟ ଆପଣ 1.5 ଗିନା ପାନି ଦେବେ, ମାନେ ଯେନ୍ କପ୍ରେ ଆପଣ ମାପି କରି ନେଇଥିବେ, ସେଇ କପ୍ରେ ହିଁ ଦେବେ। 1.5 ଗିନା ଇନେ ପାନିକେ ଦେଇକରି ମୁଇଁ ଭଲ ଭାବେ ଚିକନ କରି କରି ପିସି କରି ଆନି ଆସିବି। ତ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ହେଇଛେଁ। ଆଉ ପିସଲା ବେଲେ ମୁଇଁ ଆଉ ଅଧା ଗିନା ମୁଇଁ ପାନିକେ ଦେଇଥିଲି। ତ ଟୋଟାଲ ମୁଇଁ 2 ଗିନା ପାନି ଏଥିରେ ୟୁଜ୍ କରିଛେଁ ପିସଲା ବେଲେ। ଏବେ ଆମେ ତାକେ ଭଲ ଭାବେ ଫେଟି ଦେମା 3ରୁ 4 ମିନିଟ୍। ଯେତ୍କି ବଢ଼ିଆ କରି ଆମେ ଫେଟମା ନା, ଆମର ଯେନ୍ ସୁଜିର ନାସ୍ତାଟା ବନାମା, ମଟରର ନାସ୍ତାଟା ବନାମା, ସେଟା ବହୁତ ବଢ଼ିଆ ଭାବେ ଫୁଲବା। ତ ଆପଣ ଇ ଜାଗାରେ ଭଲ ଭାବେ ଫେଟି ଦେବେ। ଇନେ ଫେଟି କରି ରେଡି କଲା ପରେ ମୁଇଁ ତାକେ କଭର କରିଦେବି। ଆଉ ଯେହେତୁ ଆମେ ସୁଜି ଦେଇଛୁଁ, ତ ତାକେ ଫୁଲବା ଲାଗି ଟିକେ ଟାଇମ୍ ଲାଗ୍ବା, ତ ଆମେ ଛାଡ଼ିଦେମା 15 ମିନିଟ୍। ଆଉ ଯେନ୍ଥିରେ ଆମେ ନାସ୍ତାଟାକେ ବନାମା, ମୁଇଁ ଇନେ ନେଇଯାଇଛେଁ କେକ୍ ଟିନ୍, ସେଥିରେ ରିଫାଇନ ତେଲ ଆଡ୍ କରିଦେବି 1 ଚାମଚ, ଆଉ ତାକେ ବ୍ରଶରେ ଚାରିଆଡ଼େ ଭଲ ଭାବେ ଗ୍ରୀସ୍ କରିଦେବି। ଆପଣ କେକ୍ ଟିନ୍ ଜାଗାରେ ଆପଣ କେନ୍ସି ବି ଗୋଟେ ପ୍ଲେଟ୍ଟେ ନେଇ ପାରବେ, ଗାଢୁଆ ବାଲା ପ୍ଲେଟ୍ଟେ ନେଇ ପାରବେ। ଏବେ ଇନେ ଗ୍ରୀସ୍ କରିଦେଇଛେଁ, ଏବେ ତାକେ ରଖିଦେମା ସାଇଡ୍ରେ। ଆଉ ଆମେ ସୁଜିକେ ଦେଖିଦେମା। ତ ଇନେ ଦେଖିପାରୁଥିବେ, ସୁଜି ଆମର ଭଲ ଭାବେ ଫୁଲି ଯାଇଛେ। ଇନେ ସୁଜିକେ ଆମେ ଆଉ 2 ମିନିଟ୍ ଭଲ ଭାବେ ଟିକେ ଫେଟି ଦେମା। ଆଉ ବେଟରର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ମୁଇଁ କେତେ ଗାଢା ରଖିଛେଁ। ବେଶୀ ପତଲା ନି କରବେ ନା ବେଶୀ ମୋଟା ନି କରବେ। ଇନେ ରେଡି ହେଇଯାଇଛେ। ଏବେ ଇଟାକେ ଯେହେତୁ ଆମେ ଇନଷ୍ଟାଣ୍ଟ ବନଉଛୁଁ, ସେଥିରେ ଆମେ ଆଡ୍ କରିଦେମା ଇନୋ। ଇନୋକେ ଆକ୍ଟିଭେଟ୍ କରବା ଲାଗି 1 ଚାମଚ ମୁଇଁ ପାଣି ଦେଇଦେବି। ପାଣି ଦେଇକରି ଇନେ ଭଲ ଭାବେ ଟିକେ ଫେଟି ଦେମା। ଇନୋକେ ଦେଇକରି ଆପଣ ବେଶୀ ଟାଇମ୍ ଆପଣ ନି ଫେଟବେ। ତ ଇନେ ଦେଖିପାରୁଥିବେ, ମୁଇଁ ଫେଟି କରି ରେଡି କରିଦେଇଛେଁ। ଇନୋକେ ଯେତେବେଲେ ବି ଆପଣ ବେଟରରେ ଆଡ୍ କରୁଛନ୍, ଦେଇ ସାରିଲା ପରେ ଆପଣ କେବେ ବି ବେଶୀ ଟାଇମ୍ ଆପଣ ବାହାରେ ନି ରଖବେ ବେଟରକେ। ଏବେ ଇନେ ଭଲ ଭାବେ ଫେଟି ସାରିଲା ପରେ ମୁଇଁ ଦେଇ ଦଉଛେଁ କେକ୍ ଟିନ୍ରେ ଆମର ବେଟରକେ, ଆଉ ଯାହା ବି ବାଉଲରେ ଲାଗିଥିଲା ସେ ସବୁଟାକେ ମୁଇଁ ଏଥିରେ ଆଡ୍ କରିଦେବି। ସାଙ୍ଗମାନେ, ଇ ଯାଏ ଯଦି ଆପଣ ଭିଡିଓ ଦେଖି ସାରିଲେନ ଆଉ ଭିଡିଓ ଆପଣକେ ଯଦି ଭଲ ଲାଗୁଥିବା, ହେଲେ ଭିଡିଓକେ ଜରୁର ଲାଇକ୍ କରିଦେବେ ଆଉ ସେୟାର ବି କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡ୍ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବା ଲାଗି ନି ଭୁଲବେ, ତାକି ମୋର ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖେ ପହଞ୍ଚି ଯିବା। ତ ଇନେ ଦେଖିପାରୁଥିବେ, ବେଟରକେ ଦେଇ ସାରିଲା ପରେ ମୁଇଁ କେକ୍ ଟିନ୍କେ ଟିକେ ଟ୍ୟାପ୍ କରିଦେଇଛେଁ। ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ତ ଇନେ ମୁଇଁ କଢ଼େଇରେ ପାଣି ଗରମ ହେବା ଲାଗି ରଖିଦେଇଥିଲି, ସେଥିରେ ଗୋଟେ ରିଙ୍ଗଟେ ବି ଦେଇ ଦେଇଛେଁ। ଆପଣ ଚାହିଁଲେ ଗୋଟେ ଷ୍ଟାଣ୍ଡଟେ ବି ଦେଇପାରବେ, ୟା ତ ଗୋଟେ ପ୍ଲେଟ୍ଟେ ବି ଦେଇପାରବେ। ସେଥିରେ କେକ୍ ଟିନ୍କେ ଦେଇ ସାରିଲା ପରେ ମୁଇଁ ତାକେ କଭର କରିଦେବି। କଭର କରି ସାରିଲା ପରେ ଆମେ ତାକେ 15ରୁ 20 ମିନିଟ୍ ତାକେ ଷ୍ଟିମ୍ ହେବା ଲାଗି ଛାଡ଼ିଦେବି। ଫାର୍ଷ୍ଟ 2 ମିନିଟ୍ ଆପଣ ହାଇ ଫ୍ଲେମ୍ରେ କରିଦେବେ, ତାର ବାଦ ଆପଣ ଲୋରେ ରଖିଦେବେ। ଆଉ ଯେତେବେଲେ ବି ଆପଣ ଷ୍ଟିମ୍ ଦେବେ ନା, ଆପଣ ମଝିରେ ଖୋଲି କରି ନି ଦେଖିବେ, ନହେଲେ ଆପଣଙ୍କର ପିଠା ଭଲ ଭାବେ ନି ଫୁଲେ। ତ ଇନେ ଦେଖିପାରୁଥିବେ, 20 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେଁ, ଆଉ କେତେ ସୁନ୍ଦର ଆମର ପିଠାଟା ଫୁଲିକରି ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସ୍କେ ବନ୍ଦ କରି କରି ପିଠାଟାକେ ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ଫୁଲିଛେ। ଆଉ ଏବେ ଆମେ ତାକେ ଥଣ୍ଡା ହେବା ଲାଗି ଦେମା। ପିଠା ପୁରା ଭାବେ ଥଣ୍ଡା ହେଲା ପରେ ତାକେ ଆମେ ଡିମୋଲ୍ଡ କର୍ମା। ତ ଇନେ ଭଲ ଭାବେ ଥଣ୍ଡା ହେଇଯାଇଥିଲା। ଏବେ ମୁଇଁ ଆପଣକେ ଦେଖଉଛେଁ, ପିଠାଟାକେ ସାଇଡ୍ରୁ ଆପଣ ଛଡ଼େଇ ଦେବେ, ଇ ଭଳିଆ ମୁଇଁ ଯେନ୍ତା ଭିଡିଓରେ ଦେଖଉଛେଁ। ଛଡ଼େଇ ସାରିଲା ପରେ ଆପଣ ଗୋଟେ ପ୍ଲେଟ୍ଟେ ନେଇଯିବେ ଆଉ ତାକେ ପଲଟେଇ ଦେବେ। ଇନେ ପଲଟେଇ ଦେଲା ପରେ କେକ୍ ଟିନ୍ ଉପରେ ଆମେ ଟିକେ ଟ୍ୟାପ୍ କରିଦେମା, ତାକି ଆମର ପିଠାଟା ଭଲ ଭାବେ ବାହାରି ଯିବା, କ୍ଲିନ୍ ବାହାରବା। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ କ୍ଲିନ୍ ବାହାରିଛେ ଆମର ପିଠା। କେତେ ସୁନ୍ଦର ଦେଖିପାରୁଥିବେ, ବିଲକୁଲ ବି ନି ଲାଗି ଆମର କେକ୍ ଟିନ୍ରେ। ଆଉ ଏବେ ମୁଇଁ ସିଧା କରିଦେଇଛେଁ, ଏବେ ଆମେ କଟିଂ କରିଦେମା ତାର୍। ତ ଇନେ ଗୋଟେ ନାଇଫ୍ଟେ ନେଇଯିବେ, ନାଇଫ୍ରେ ଆପଣ କଟିଂ କରିଦେବେ। ତ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ କଟୁଛେ ଆଉ କେତେ ସ୍ପଞ୍ଜି ବନିଛେ ଆପଣ ଦେଖିପାରୁଥିବେ। ତ ମୁଇଁ ଯେନ୍ ପ୍ରୋସେସରେ ଆପଣଙ୍କୁ ବତାଲି, ସେଇ ଭଳି ଆପଣ ଯଦି ପିଠାଟାକେ ବନାବେ, ବହୁତ ବଢ଼ିଆ ଭାବେ ଫୁଲବା। ତ ଇନେ ମୁଇଁ ଗୋଟେ ପିସ୍‌ଟେ ଆପଣକେ ଦେଖଉଛେ। ତ ଇନେ ଦେଖିପାରୁଥିବେ କେତେ ସଫ୍ଟ ହେଇଛେ, ବହୁତ ବଢ଼ିଆ ଭାବେ ଫୁଲସି। କିନ୍ତୁ ଆପଣ ଧ୍ୟାନ ରଖବେ, ଇନୋକେ ଦେଇ ସାରିଲା ପରେ ଆପଣ ତୁରନ୍ତ ହି ଆପଣ ପିଠାଟାକେ ବନାବେ। ଏବେ ଆମେ ଇ ପିଠାର ଟେଷ୍ଟ ବଢ଼ାବା ଲାଗି ତାକେ ଆମେ ସେକିଦେମା। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ମୁଇଁ ତାୱା ଗରମ ହେବା ଲାଗି ରଖିଦେଇଥିଲି। ସେଥିରେ ରିଫାଇନ ତେଲ ଦେଇଦେବି 2 ବଡ଼ ଚାମଚ, ଆଉ ସେଥିରେ ମୁଇଁ ଦେଇଦେବି ସୋରଷୋ ଆଉ ଜିରା ମିଶେଇ କରି ଅଧା ଚାମଚ ନେଇଛେ, ଆଉ ତାର ସାଙ୍ଗେ ମୁଇଁ ଧଲା ରାଶି ବି ନେଇଛେ। ବହୁତ ବଢ଼ିଆ ଫ୍ଲେଭର ଆନବା। ଆଉ ବ୍ରଶରେ ତେଲକେ ମୁଇଁ ଚାରିଆଡ଼େ ଘଷି ଦେବି ତାୱାର। ଇନେ ଘଷି ସାରିଲା ପରେ ଆମେ ପିଠାର ପିସେସ୍ ଗୁଡ଼ାକ ଏଥିରେ ଏଡ୍ କରିଦେମା ଆଉ ଭଲ ଭାବେ ମିଡିୟମ ଫ୍ଲେମରେ ଆମେ ସେକିଦେମା। ତ ପିଠାର ଚାରିଆଡ଼େ ଆପଣ ସେକବେ, ବହୁତ ବଢ଼ିଆ କ୍ରିସ୍ପି ଆସବା ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଜରୁର ଥରେ ଆପଣ ଏନ୍ତା ବନାବେ। ଆମେ ଢୋକଲା ବହୁତ ପ୍ରକାର ଖାଇଛୁଁ, କିନ୍ତୁ ଥରେ ଇ ପ୍ରକାର ଆପଣ କରି କରି ଦେଖବେ, ବହୁତ ବଢ଼ିଆ ଲାଗ୍ସି। ଇଟା ଢୋକଲା ତ ନୁହେଁ, ମୁଇଁ ଗୁଟେ ପିଠାର ରେସିପିଟେ ଆପଣକେ ସେୟାର କରିଛେଁ। ଆଉ ଯଦି ମଟର ଚନାର ଢୋକଲା କରବା ଲାଗି ଚାହୁଁଛନ୍, ତ ତାର ପ୍ରୋସେସ ଟିକେ ଅଲଗା ଅଛେ, ମୁଇଁ ଇଟା ଆପଣକେ ଅଲଗା ବତେଇଛେଁ। ତ ଆପଣ ଇଟାକେ ମାନେ ବ୍ରେକଫାଷ୍ଟରେ ବି ଖାଇପାରବେ, ଇଭିନିଂରେ ବି ଆପଣ ଖାଇପାରବେ, ବହୁତ ବଢ଼ିଆ ଲାଗ୍ସି। ତ ଇନେ ଦେଖିପାରୁଥିବେ, କଲର ବହୁତ ବଢ଼ିଆ ଆସିଛେ। ଇନେ ସେକି ସାରିଲା ପରେ ଆପଣ ଦେଖିପାରୁଥିବେ, ବହୁତ ବଢ଼ିଆ କଲର ଆସୁଛେ ଆଉ କେତେ ସୁନ୍ଦର କ୍ରିସ୍ପି ବି ହଉଛେ। ବହୁତ ଟେଷ୍ଟି ଲାଗ୍ସି। ଆପଣ ବିନା ସେକି କରି ବି ଖାଇପାରବେ ଇ ନାସ୍ତାକେ। ଆପଣ ଦହି ସାଙ୍ଗେ ଖାଇବେ, ଚଟନି ସାଙ୍ଗେ ଖାଇବେ, ସସ୍ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ଇନେ ପିଠାକେ ଆପଣ ଚାରିପଟେ ସେକବେ, ଭଲ ଭାବେ ସେକି ହେଲା ପରେ ଆପଣ ଗ୍ୟାସକେ ବନ୍ଦ କରିଦେବେ ଆଉ ବାହାର କରିଦେବେ। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ଚାରିପଟେ ସେକି କରି ରେଡି ହେଇଯାଇଛେ। ଏବେ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୁଟେ ପ୍ଲେଟରେ ସର୍ଭ କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଟମାଟର ସସ୍ ଆଉ ଚିଲି ସସ୍ ସାଙ୍ଗେ ସର୍ଭ କରିଦେଇଛେ। ଆପଣ କେନ୍ସି ବି ଚଟନି ସାଙ୍ଗେ ଆପଣ ଖାଇପାରବେ ୟା ତ ଦହି ସାଙ୍ଗେ ବି ଖାଇପାରବେ। ଇନେ ଦେଖିପାରୁଥିବେ, ଆମର ପିଠା କେତେ ସୁନ୍ଦର ସଫ୍ଟ ହେଇଛେ ଆଉ କେତେ କ୍ରିସ୍ପି ହେଇଛେ। ବାହାରୁ କ୍ରିସ୍ପି ହେବା ଆଉ ଭିତରୁ ନରମ ହେବା, ବହୁତ ବଢ଼ିଆ ଲାଗ୍ବା ଖାଇବା ଲାଗି। ଥରେ ଆପଣ ଜରୁର ଟ୍ରାଏ କରବେ। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଜରୁର ଲାଇକ୍ କରିଦେବେ, ସେୟାର କରିଦେବେ। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.